ଏନେ ଦିନ ଥିଲା କି ଆମେ ଜାଗାରେ ଆସିକରି ଆମେ ଲଟି ବ୍ରୋ ଖାଉଥିଲୁ। ଆଉ ଏବେ ଏଇଟା ଏୟାରପୋର୍ଟ ହେଇଗଲା ପରେ ଜାଗାକେ ଆସବାଟା ବି ମୁସ୍କିଲ ହେଇଯାଉଛି। ଆଉ ଯେତେବେଲେ ଆମର ପୁରା ଫିଲ୍ଡ ଥିଲା, ପୁରୁଣା ଏୟାରପୋର୍ଟ, ଯେନ୍ତାକି ଆମର ବ୍ରିଟିଶ ଜମାନାର, ସେ ଟାଇମ୍ରେ ଆମେ ଏନେ ଆସିକରି ବୁରୋ ଖାଉଥିଲୁ, ବୁଲୁଥିଲୁ। ଆଉ ଯେତେବେଲେ ଆମର ଟାଇମ୍ ମିଲୁଥିଲା, ଆମର 1919 ଟାଇମ୍ର ଏଇଟା ପୁରା ରୋଡ଼ ଥିଲା, ପୁରା ରନୱେ ଥିଲା ଏୟାରପୋର୍ଟର। ଏବେ ବି ସେଟାକେ ଏଇଟା VSS airport କରେଇ ଦେଇଛନ୍, ମାନେ ପୁରା ବିଗ୍ ୱେରେ। Hi everyone, welcome to another vlog. ଆଜି ଆସିଛୁ ଆମର୍ ଘର୍ ପାଖର୍ ଇକୋ ପାର୍କ ବୁଲିଛେ, ଯେନ୍ଟାକି ଆମର୍ ଫରେଷ୍ଟ ଡିପାର୍ଟମେଣ୍ଟର ଆଡ଼ୁ ଅଛେ। ଆଉ ବହୁତ ସୁନ୍ଦର ପାର୍କଟା। ଆଉ ଆଜି ଦଶମୀର ନେକ୍ସଟ ଡେ ବୋଲିକରି ଭିଡ଼ ନିନ, ଲେକିନ୍ ଇ ଜାଗାରେ ବହୁତ ଭିଡ଼ ଥିସନ୍। ଆଉ ଟିକେ ମେଘୁଆ ପାଗ ବି କରିଛେ। ଆମେ ଏଇଟା ପାର୍କ କ୍ଲୋଜ୍ ହେବା ଟାଇମ୍ରେ ପହଞ୍ଚିଛୁ। 5 ଉପରେ ହେଇଗଲାନ, 6 ବଜେକେ ପାର୍କ କ୍ଲୋଜ୍ ହେଇଯିସି। ଆମର୍ ପୁରା ପରିବାର ଆସିଛେ, ମାନେ ମୋର୍ ମା ଘରର ସମସ୍ତେ ଆସିଛେ। ଆଉ ବଡ଼ ନାନୀ ଏଇଟା ବାବୁକେ ଧରିଛେ। ଏ ଆବୁ, ଲଟା ବୁଦା ଯାନି, ଦିଆ। ଏଦି ନାଇଁ ଯା। ଏଦି ନାଇଁ ଯାଉଁ, ବାଟେ ବାଟେ ଯିମା ଆଜି। ଏଦି ଆ। ଏଟା ଆମେ ଯାଉଛୁଁ, ସନ୍ଧ୍ୟା ହେଇଗଲାନ, ମେଘୁଆ ପାଗ ବି କରିଛେ, ପାଏନ୍ ବି ଟିକେ ଟିକେ ଆସବା ଲେଖା ଲାଗଲାନ, ଫଟାଫଟ ବାହାରି ଯିବାର୍କେ ପଡ଼ବା ଲେଖା ଲାଗଲାନ। ଏଟା ବାବୁ ଆଉ ଏଇନାକେ ଖେଲୁଛନ୍। ହେଦି ଖାଲି ଗଛ ଅଛେ ଗୋ ଦାଦା, ବହୁତ କେନ୍ଦ୍ରିକେ ପଡ଼ବା। ନା, ଛୋଟ ଛୋଟ ଛୁଆମାନର ଟିକେ ପାର୍କ ଲେଖେ ଅଛେ। ବାବୁକେ ଦେଖ ତ, ଖଲି ବା, ତୋର ଗଞ୍ଜି ଟାକି କରି, ଗଞ୍ଜି ଟାକି କରି। ଭିଡିଓ ହେଟା କରା ହଉଛି ଜି। ବାବୁ, ତୁଇ ବୋଲେ ମା ସାଙ୍ଗେ ଅଛୁ ନା କେମନୁ? କେତେବେଲେ ମାକେ ଖୁଜାର ବି ନି ଲାଗବାର, ମୁଇଁ ତ ପାପ ହେଇଯାଇଛି। ହେ ଗ୍ରାସ ଲାଗି କିଏ ହେନା ଏନା କାରେ, ଏନାକା ସଫା ଛିକରି ଅଛେ। ଝୁଲବ ଯ ଦୁଇଟା। ଏ ଦେଖ ରେ, ଦେଖି, ଦେଖି। ଏ ବା, ତୁଇ କାହିଁ ଯିବୁ? ତୁଇ କାହିଁ ଯିବୁ ବାବା? କେନ୍ତି ଗଲା? ହଁ, ଇ କରିଛି। କଲା, କଲା, ତୁ ଧର, ଧର, କଲା, କଲା। କିଛି ନାଇଁ, କିନ୍ତୁ ଚନ୍ଦା ମାମା ନା ବାବୁ, ଚନ୍ଦା ମାମା। ଏଟା ଫେର୍ ଏନେ ଗୁପଚୁପ୍ ଠେଲା ଲାଗିଛେ, ଏନେ ଗୁପଚୁପ୍ ଆନୁଛେ। ଆକ୍ଚୁଆଲି ଆମେ ପାର୍କ ଯାଇଥିଲୁ ବେଲେ ବହୁତ ଲେଟ୍ ହେଇଯାଇଥିଲା ନା, ବେଲେ ନା ପାର୍କର ହୁଇସିଲ୍ ବାଜିଗଲା ଆଉ ବନ୍ଦ କରିଦେଲେ ବି। ବେଲେ ଆମେ ଆସିଗଲୁ ଆମର ଏୟାରପୋର୍ଟ ପାସ୍କେ ବୁଲିତେ ଟିକେ। ଏ ପିଙ୍କୁ ଆ। ଆମେ ଏଟା ଏୟାରପୋର୍ଟ ପାସ୍କେ ପୁରା ପଲେଇ ଆଇଲୁ। ଏଟା ମେନ୍ ଗେଟ୍ରେ ଯାଉଛନ୍ ଦେଖୁନ୍। ବହୁତ ଆଗରୁ ଗଲୁ ହେଲା ଛୋଟ ଏରୋପ୍ଲେନ୍ ଥିଲା, ଢୁକିଥିଲି ଆକାଶ ଯାଇଥିଲି। ଆଉ ଫଟୋ ଫୁଟା ଗୋଟେ ହେଇଥିଲା ଯେ ବିହାନ ହେଇଥିଲୁ ନୁହଁ। ନାଇଁ ଦାଦା, ହେଇଥିଲ ନା। ବିହାନ ହେଇଥିଲୁ। ଆକାଶ ବସି ଯାଇଥିଲି, ସ୍ପ୍ଲେଣ୍ଡର ପ୍ଲସ୍ ନୂଆ ଆଣିଥିଲୁ। ହେଇଥିବା। ବିହାନ ହେଇଥିଲୁ। ତୁଇ ବି ହେଇଥିଲୁ ନା? ହଁ? କାଣା କାଣା ଲେଖା ହେଇଛି? ଏଟା ପହଲା ନ ଇଏ ଥିଲା, ଏଖନ ଫେର ନୂଆ କଣ ବନଉଛନ୍ ଲେଖା ଲାଗୁଛି। ହଉ ତୋର ଯା। ଏଆଡ଼େ ଦେଖ, ଏଆଡ଼େ ପଲାବା। ବିମାନ ବନ୍ଦର ମାନେ କାଣା? ବିମାନ ବନ୍ଦର ମାନେ କାଣା? ଦେଖିଦେ ଟିକେ। କାଣା ବନ୍ଦର? ଦି ଆଡ଼ଟା ଦିଶୁ। ବିମାନ ବନ୍ଦର। ହଁ? ଆମେ ଏଇଟା ଏଖନ ଟିକେ ବୁଲି ବୁଲା କରି ବାହାରି ଯିମୁ। ବାବୁ ଏନେ ବୁଲୁଛି। ଏନେ ଦିନ ଥିଲା କି ଆମେ ଜାଗାରେ ଆସିକରି ଆମେ ଲଟି ବ୍ରୋ ଖାଉଥିଲୁ। ଆଉ ଏବେ ଏଇଟା ଏୟାରପୋର୍ଟ ହେଇଗଲା ପରେ ଜାଗାକେ ଆସବାଟା ବି ମୁସ୍କିଲ ହେଇଯାଉଛି। ଆଉ ଯେତେବେଲେ ଆମର ପୁରା ଫିଲ୍ଡ ଥିଲା, ପୁରୁଣା ଏୟାରପୋର୍ଟ, ଯେନ୍ଟାକି ଆମର ବ୍ରିଟିଶ ଜମାନାର, ସେ ଟାଇମ୍ରେ ଆମେ ଏନେ ଆସିକରି ବୁରୋ ଖାଉଥିଲୁ, ବୁଲୁଥିଲୁ। ଆଉ ଯେତେବେଲେ ଆମର ଟାଇମ୍ ମିଲୁଥିଲା, ଆମର 1919 ଟାଇମ୍ର ଏଇଟା ପୁରା ରୋଡ଼ ଥିଲା, ପୁରା ରନୱେ ଥିଲା ଏୟାରପୋର୍ଟର। ଏବେ ବି ସେଟାକେ ଏଇଟା VSS airport କରେଇ ଦେଇଛନ୍, ମାନେ ପୁରା ବିଗ୍ ୱେରେ। ମୋର୍ ବାବୁ ତ ଗୁଟେ ଜାଗାରେ କନଷ୍ଟାଣ୍ଟ ହିଁ ନି ରହେବା। ଯେ ଯେନ୍କେ ଯାଉଛେ ସେ ସେନ୍କେ ଖାଲି ଦୌଡ଼ୁଛେ, ତାର୍ ବଡ଼ ମା ମାନ ନିକେ, ଦାଦା ନିକେ, ନାନୀ ନିକେ। ଓ ହୋ ହୋ ହୋ। ବାବୁ ପଡ଼ିଯିବା। ଏ, ମୁଇଁ ପାପ କରିଥିଲି ଆଉ ଗୁଟେ। ଏଟା ଦେଖୁଛୁ। ଏ, ପଲା, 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 ପଲା। ପଲା ଜଲ୍ଦି। ଓ, ରେ, ପଲା। ବାପା, ଘିଚ। ଏ ବାବୁ, ବାବୁ, ପାନି ଦେଖ। ଆରେ ବାଘ, ବାଘ। ଆରେ ବାଘ। ଆମେ ଏଖନ ବାହାରି ଯିମୁ ଏୟାରପୋର୍ଟରୁ ବି। ବହୁତ ଟାଇମ୍ ହେଇଗଲାନ, ଘରକେ ଗଲେ ବି କାମ ଅଛି। ନି ହେଲା। ହଁ, ଚଲ୍ ଯା। ନି ହେଲା ନା? ଆବୁ। ଧୀରେ ଧୀରେ ଯିବ ହେଲା। ବ୍ରେକ୍, ବ୍ରେକ୍ ନାଇଁ, ଧୀରେ ଧୀରେ ଯିବ। ହଁ, ଛାଡ଼ିଦେବେ ସେ ହାତ ଛାଡ଼। ଆମେ ଏଇଟା ଘରକେ ପଲେଇ ଆଇଲୁ। ବାବୁ ହେଟା କାଣା ଗୋଟେ ଖାଉଛେ, ଦେଖିଲା ବେଶୀ। ଆଉ ଏଟା ଏଖୁନ୍ ସନ୍ଧ୍ୟା ହେଇଗଲାନ, ଆମେ ଘରକେ ପଲେଇ ଆସିଲୁ। ଏଟା ବିରିୟାନୀ ବନା ହଉଛେ। ମୋର୍ ସାନ୍ ନାନୀ ଆଉ ବଡ଼ ଭେନେଇ ଗୋଟେ କାମ କରୁଛନ୍। ଏଟା ମସଲା ଭଜା ହଉଛେ, ଏନେ ଗୋଟେ ପାକ୍ ହଉଛେ। ଆଉ ଏଟା ବିରିୟାନୀ ଲାଗି ଭାତ୍ ଏଟା ରେଡି କରି ପକାଲୁନ ବାସୁମତୀ ରାଇସ୍‌ର। ଆଉ ଏଟା ବିରିୟାନୀର ଲାଷ୍ଟ ଟାଇମ୍‌କେ ଏଟା ସାନ୍ ନାନୀ ଆଉ ଭିନେଇ ଗୁଟେ ତାଙ୍କର କରି କୁରା ସାରି ଦେଇଥିଲେ ନ। ନାନୀ ଏଟା ଦମ୍ ଦେବାର୍ ଲାଗି ରେଡି କରୁଥିଲା, ସବୁ କଲର୍ କୁରା ଦଉଥିଲା। ଏଟା ପୁରା ଏଟା ଗୁଟେ ବଡ଼ ଇଟଲି ଛାଞ୍ଚରେ ଏଟା ସବୁ ରେଡି କରି କରି ସେ ଏଟା ଦମ୍ ଦେବାର୍ ଲାଗି ବାହାର କରୁଥିଲା। ଏକ୍ଚୁଆଲି ଭେନେଇ ଟିକେ ଆଉ ସାନ୍ ନାନୀ କରି କରସନ୍ ବେଲେ ଭଲ୍ ଲାଗ୍ସି ତ, ହେଥିଲାଗି ଆମେ ତାକୁ ଏ ରନ୍ଧନିଆ ଡିପାର୍ଟଟା ଦେଇ ଦେଇଥିଲୁ। ବଡ଼ ଜାଗା ଗୋଟେ ସେଟା ଉଜନି ଦିଅ। ହଁ। ଆଉ ଏଇଟା ଦେଖ ବିରିୟାନୀର ଫାଇନାଲ୍ ଲୁକ୍। ଏତ୍କିରେ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ। ନେକ୍ସଟ ଭିଡ଼ିଓ ମା ଆଉ ଗୋଟେ ନୂଆ ମସ୍ତ ଭିଡ଼ିଓରେ। ବାଏ।